ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆଇଛେଁ କିଛି ନୂଆ ଖବର ନେଇକରି, କିଛି ନୂଆ ତଥ୍ୟ ନେଇକରି। ଆପଣମାନେ ଜାଣିଛନ୍, ମୁଇଁ ସବୁବେଲେ ସେ ସବୁ ଖବର ନେଇକରି ଆଏସି, ଯେନ୍ଟା ଆପଣମାନେ ଜାନବାର ନିହାତି ଜରୁରୀ। ଦର୍ଶକ ବନ୍ଧୁ, ଥମ୍ବନେଲ୍ ଦେଖିକରି ଜାନି ଯାଇଥିବେ ଯେ ଆଜିର ବିଷୟବସ୍ତୁ। ଦର୍ଶକ ବନ୍ଧୁ, ଆଜ୍ ଆମେ ସୁନ୍ଦରଗଡ଼ ଜିଲ୍ଲା ଆଦିବାସୀ ଅଧ୍ୟୁଷିତ ଅଞ୍ଚଳର ଇନର୍ ଯେନ୍ ବେକାର ଯୁବକ ଯୁବତୀ ଅଛନ୍, ସେମାନଙ୍କର ବିଷୟରେ ଆଜ୍ କଥା ହେମା। ଦର୍ଶକ ବନ୍ଧୁ, ଗତକାଲି ଗୁଟେ ଛୋଟ ଭାଇ ଫୋନ୍ କରଲେ, ଏନ୍ତା ସେନ୍ତା ଆମେ କଲେକ୍ଟରକେ ଗ୍ରିଭାନ୍ସ ଦେଇଥିଲୁ, ଆଉ ଯେ ଇନର୍ ଯୁବକ ଯୁବତୀମାନକେ ମାନେ ଅଗ୍ରାଧିକାର ନି ଦିଆଯିବାର, ଇନର୍ ବିଭିନ୍ନ ଖଣି ଖାଦାନ ହଉ କି କମ୍ପାନୀ କାରଖାନାରେ ଚାକିରି ଦେବାରେ, ସେଥିର୍ଲାଗି ଆମେ ଗ୍ରିଭାନ୍ସ ଦେଇଥିଲୁ ଗ୍ରିଭାନ୍ସ ଡେରେ, ଆଉ ଜିଲ୍ଲାପାଳ ତାର ଉପରେ ପଦକ୍ଷେପ ଉଠେଇଛନ୍, ଆଉ ମାନେ ବିଭିନ୍ନ କମ୍ପାନୀକେ ଲେଖିଛନ୍, ଏମ୍ପ୍ଲୟମେଣ୍ଟ ଏକ୍ସଚେଞ୍ଜକେ ବି ଲେଖିଛନ୍ ଯେ ଇନର୍ ପିଲାମାନକେ କେନ୍ତା ଅଗ୍ରାଧିକାର ଦିଆଯିବା, ସେଟା ଉପରେ ପଦକ୍ଷେପ ଗ୍ରହଣ କରାଯାଉ କହିକିରି ଡିପାର୍ଟମେଣ୍ଟ ଗୁଡ଼ାକେ ଲେଖିଛନ୍ କହିକିରି ସେମାନେ ଯାହା ସୂଚନା ଦେଲେ ଆଉ ଡକୁମେଣ୍ଟସ୍ ବି ଦେଲେ। ଦର୍ଶକ ବନ୍ଧୁ, ଇଟା ନିଶ୍ଚିତ ଭାବରେ ଗୁଟେ ବହୁତ ଭଲ୍ ଜିନିଷ୍ ଆଏ। ଆଉ ଯାହା ସୂଚନା ଅଛେ, ଇନର୍ ଯେନ୍ ଆଦିବାସୀ, ଦଳିତ ଆଉ ଠିକା କର୍ମଚାରୀ ତାର୍ ପରିବହନ ସଂଘ ଗୁଟେ କରିଛନ୍, ସେମାନେ ଇ ତଥ୍ୟ ଦେଲେ ଆଉ ତାଙ୍କର୍ ଯେନ୍ ଅଭିଯୋଗ କରିଥିଲେ ଯେ ଇନର୍ ସାଧାରଣ ଲୋକ୍ ଯେନ୍ ମାନେ କି ଅଗ୍ରାଧିକାର ପାଇବାର କଥା, ସୁନ୍ଦରଗଡ଼ର ପିଲାମାନେ ଯେନ୍ ଅଗ୍ରାଧିକାର ପାଇବାର କଥା ବିଭିନ୍ନ ନିଯୁକ୍ତିରେ, ସେ ନିଯୁକ୍ତିରେ ନି ପାଇବାର। ତାଙ୍କର ଅଭିଯୋଗ କିଛି ଭିତ୍ତିହୀନ ନୁହେଁ, ପୁରାପୁରି ସତ୍ କଥା ଏ। ଆପଣ ସେଟା NTPC କହୁନ୍ ୟା MCL କହୁନ୍ ୟା ବିଭିନ୍ନ ଯେନ୍ ଖଣି ଖଦାନ ପ୍ରାଇଭେଟ କମ୍ପାନୀ ମାନେ ଅଛନ୍, ସେମାନଙ୍କର କଥା କହୁନ୍। ଆମେ ବିଶେଷ କରି ଆଏଜ୍ ସୁନ୍ଦରଗଡ଼ ଜିଲ୍ଲାର କଥା ହେମା। ଆଉ ମୁଇଁ ବାରମ୍ବାର କହେସିଁ ଯେ ସୁନ୍ଦରଗଡ଼ ଜିଲ୍ଲାଟା ଆଦିବାସୀ ଅଧ୍ୟୁଷିତ ଅଞ୍ଚଳ, ଆଉ ଇନର୍ ଲୋକଟା ହଉଛନ୍ ଭାରି ସରଲ, ଆଉ ଇନର୍ ଲୋକମାନକେ ସମସ୍ତେ ଠକିକେ ଚାହେସନ୍ ଆଉ ଠକି ଠକି ଚାଲିଛନ୍। ମୁଇଁ ଯେନ୍ ଯେନ୍ ସଂସ୍ଥାମାନଙ୍କର ନାଁ ଧରଲି, MCL ଧରୁନ୍, ତ ଆପଣଙ୍କର NTPC Darlipali କହୁନ୍ ୟା ଦୁଲଙ୍ଗା ମାଇନ୍ସ କହୁନ୍ ୟା ଅନ୍ୟାନ୍ୟ ଛୋଟ ବଡ଼ ଫ୍ୟାକ୍ଟ୍ରି ମାନେ ଯେନ୍ ଅଛେ, ୟା ଯେତ୍କି କମ୍ପାନୀ ଇନେ ଚାକରି ଦଉଛନ୍, ନିଯୁକ୍ତି ଦଉଛନ୍, ସେନେ ଯଦି ଆପଣ ଗଣନା କରବେ, ତାଙ୍କର ଯଦି ତଥ୍ୟ ସାମ୍ନାକେ ଆସବା, ଆପଣ ନିଶ୍ଚିତ ଭାବରେ ଇ ବିଷୟରେ ଅବଗତ ହେଇଯିବେ ଯେ ଇନର୍ ଯେନ୍ ପିଲାମାନକେ କେତେ ଅଗ୍ରାଧିକାର ଦିଆଯାଇଛେ, ଇନର୍ ଯୁବତୀମାନକେ କେତେ ଅଗ୍ରାଧିକାର ଦିଆଯାଇଛେ। ଦର୍ଶକ ବନ୍ଧୁ, ସରକାର ତ ନିୟମ ବନେଇ ଦଉଛନ୍, କିନ୍ତୁ ନିୟମର ପାଳନ ହଉଛେ କାଏଁ? ଦେଖୁନ୍, ସରକାରୀ ଚାକରିରେ ଯେନ୍ତା ORV act, Odisha reservation act, ମାନେ ପାଳନ ହେବାର କଥା, ମାନେ ରିଜର୍ଭେସନଟା ଯେନ୍ ବର୍ଗକେ ଯେତ୍କି ମିଲବାର କଥା ହେବାର କଥା, ଖାଲି ସେଟା ସରକାରୀ ଚାକରିରେ କାଁଜେ ହେବା, ପ୍ରାଇଭେଟ ଚାକରି କ୍ଷେତ୍ରରେ କାଁଜେ ନି ହେବା? ଇନେ ଯେନ୍ ଦେଖୁନ୍, ଇନେ ଯେନ୍ ଖଣି ଉତ୍ତୋଳନ ହଉଛେ, ଖଣି କ୍ଷେତ୍ରରେ ଯେତ୍କି ଚାକରି ମିଲୁଛେ, ଇନର୍ ପିଲାମାନକେ ଅଗ୍ରାଧିକାର ମିଲବାର କଥା କି ନି ମିଲବାର କଥା? ନିଶ୍ଚିତ ଭାବରେ ମିଲବାର କଥା। ଆପଣ ଦେଖୁନ୍, ଠିକା ସଂସ୍ଥା ମାଧ୍ୟମରେ ସରକାର ଚାକରି ଦଉଛେ, ଯେନ୍ତା କି ଆଉଟସୋର୍ସିଂ କଥା ବି ମୁଇଁ ବିଭିନ୍ନ ସମୟରେ ଆପଣଙ୍କର ସାମ୍ନାଥି ନେଇକିରି ଆଏସି। ଆଉ ଆଉଟସୋର୍ସିଂ ମାଧ୍ୟମରେ ଯେତ୍କି ନିଯୁକ୍ତି ହଉଛେ, ସେ ନିଯୁକ୍ତିରେ ଯେନ୍ ଓଡ଼ିଶା ସରକାରଙ୍କର ରିଜର୍ଭେସନ ଆକ୍ଟ ଅଛେ, ସେଟାକେ ଲାଗୁ କରାଯାଉଛେ କାଏଁ? ନିଶ୍ଚିତ ଭାବରେ ଲାଗୁ କରା ନି ଯିବା। ଆଉ କେନ୍ତା ଠିକା କର୍ମଚାରୀମାନକେ କେନ୍ତା ଆଉଟସୋର୍ସିଂ ସଂସ୍ଥା ମାନେ, ପ୍ଲେସମେଣ୍ଟ ଏଜେନ୍ସି ମାନେ କେନ୍ତା ଶୋଷଣ କରସନ୍, ସେଟା କାହାରନୁ ଆଉ ଅଛପା ନିନ। ଦର୍ଶକ ବନ୍ଧୁ, ଭାବୁନ୍, ଇଟା ଧନ୍ୟବାଦ ଦେଇ ପଡ଼ବା ସେ ସଂଘର ଯୁବକମାନକେ, ସେ ସଂଘର ନେତୃତ୍ୱକେ, ଯେ ସେମାନେ କମ୍ ସେ କମ୍ ଗ୍ରିଭେନ୍ସ ଦେଲେ ଜିଲ୍ଲାପାଳ ନେ। ଆଉ ଦେଖୁନ୍, ଜିଲ୍ଲାପାଳ ନେ ଯେତେବେଲେ ଗ୍ରିଭେନ୍ସ ଦେଇଛନ୍, ତାର ଫଳ ବି ମିଲଛେ, ନିହାତି ଭାବରେ ପଦକ୍ଷେପ ବି ଉଠା ଯାଇଛେ। ମେନ୍ କଥା ହେଲା ଆମେ ଗ୍ରିଭେନ୍ସ ନେଇକିରି ସରକାର ନେ ପହଞ୍ଚବାର କଥା। ସରକାରର କେନ୍ତା ଜାନବେ? ସରକାର ଜିଲ୍ଲାପାଳ ମାଧ୍ୟମରେ ଜାନବେ, ବିଭିନ୍ନ ମାଧ୍ୟମରେ ଜାନବେ, ତାଙ୍କର ମେସିନାରୀ ଅଛେ। କିନ୍ତୁ ଆମେ ଯଦି ଗ୍ରିଭେନ୍ସ ନି ଦେମା, ଆମେ ଯଦି କମ୍ପ୍ଲେନ୍ ନି କର୍ମା, ଆମେ ଯଦି ଅଭିଯୋଗ ନି କର୍ମା, ହେଲେ ସରକାର ଜାନବେ କେନ୍ତା? ନିଶ୍ଚିତ ଭାବରେ ସରକାର ଜାନଲେ ତାର ଉପରେ ପଦକ୍ଷେପ ଉଠାସନ୍, ଆଉ ନିଶ୍ଚିତ ଭାବରେ ତାଙ୍କର ମାନେ ସୁବିଧା କରି କାଜେ ଲୋକମାନଙ୍କର ସରକାର ହିଁ ଦାୟୀ ଆନ୍। ଦର୍ଶକ ବନ୍ଧୁ, ଭାବୁନ୍, ସେଟା NTPCର ଯଦି କଥା କହିକା ଯିବେ, ଯେନ୍ଟା କି ଦର୍ଲିପାଲି, ଆପଣ ଦେଖୁନ୍, ମୁଇଁ ଏକ ଯେତେବେଲେ ଇନେ ଜିଲ୍ଲାପାଳ ଜଏନ୍ କରଲେ ଯେନ୍ ଦିନ, ହେଦିନ ଆମେ ବି ଭେଟ୍ କରିକେ ଯାଇଥିନୁ। NTPCର ଅଧିକାରୀ ମାନେ ବି ଆଇଥିଲେ, ଫୁଲତୋଡ଼ା ଦେଇକିରି ସେନେ ଜଏନ୍ କରଲେ। କିନ୍ତୁ ହେଇ NTPC ଦର୍ଲିପାଲିରେ ଆପଣ ଦେଖବେ, ଯେନ୍ ଇନର୍ ଯୁବକମାନକେ ଅଗ୍ରାଧିକାର ଦିଆଯାଇଛେ କାଏଁ? ନିଶ୍ଚିତ ଭାବରେ ଦିଆ ନି ଯାଏ। ଯେନ୍ଟା ମୁଇଁ ଜାନିଛେ, ସେନେ ଯେନ୍ ସିକ୍ୟୁରିଟି ଏଜେନ୍ସି କାମ କରୁଛେ, ସେ ସିକ୍ୟୁରିଟି ଏଜେନ୍ସିରେ ବି ସୁଦୂର ଝାରଖଣ୍ଡ ରାଜ୍ୟର ଲୋକମାନକେ, ବିହାରର ଲୋକମାନକେ ଇନେ ଚାକରି ଦିଆଯାଇଛେ। ମୁଇଁ ନି କହବାର୍ ଯେ ଆପଣ ଭାରତର ଦୁସରା ଏରିଆନୁ ଆନିକରି ଇନେ ଲୋକକେ ଚାକରି ନି ଦିଅନ୍, କିନ୍ତୁ ସୁନ୍ଦରଗଡ଼ର ଲୋକକେ ଅଗ୍ରାଧିକାର ଦିଆଯିବାର କଥା କି? ଇନୁ ଯେନ୍ ଖଣି ଉତ୍ତୋଳନ ହଉଛେ, ଯେନ୍ ବାୟୁ ପ୍ରଦୂଷଣ ହଉଛେ, ବେଲେ ତାର୍ ଡାଇରେକ୍ଟ ଭୁକ୍ତଭୋଗୀ କିଏ ହଉଛନ୍? ଆମର୍ ଇନର୍ ଲୋକ୍ ହଉଛନ୍। ଜମି କିଏ ହରଉଛେ? ଆମର୍ ଇନର୍ ଲୋକ୍ ହରଉଛନ୍। ବେଲେ ଆମେ ସୁବିଧାଟା କିଏ ପାଏବା? ନିଶ୍ଚିତ ଭାବରେ ଆମର୍ ଇନର୍ ଲୋକ୍ ପହଲା ସୁବିଧା ପାଏବାର୍ କଥା। ଏମସିଏଲ୍ ଦେଖୁନ୍, ହସ୍ପିଟାଲ ଗୁଟେ 50 ବେଡେଡ୍ କି 100 ବେଡେଡ୍‌ର କରିଛେ, ମାନେ ସୁପର ସ୍ପେଶାଲିଟି ହସ୍ପିଟାଲ ହେବା କହେଲେ ଯେତେବେଲେ ଉଦ୍ଘାଟନ ହେଲା, କିନ୍ତୁ ଆଜିର୍ ତାର୍ ପରିସ୍ଥିତି ଯାଇକରି ଦେଖୁନ୍ ଯେ ସେନେ ଚିକିତ୍ସା ନି ହେବାର୍, ସେଟା ରେଫରାଲ ସେଣ୍ଟର ବନି ଯାଇଛେ। କାଁଜେ? ଏମସିଏଲ୍ ଲେଖେ ଗୁଟେ ସଂସ୍ଥା ହସ୍ପିଟାଲ ଚଲେଇ ନି ପାରେ କେଁ? କହିଦଉ ନି ପାରୁଁ ତ ଲୋକ୍ ଦେଖାନିଆ ଭାବରେ। ତୁମେ ପବ୍ଲିକ ସେକ୍ଟରର ମନି କାଁଜେ ସାରବ ଭାଇ, ପଇସା ଗୁରାକେ, ସରକାରର ପଇସା? ତାନୁ ତୁମେ କାଁଜେ ସୁନ୍ଦରଗଡ଼, ଆପଣଙ୍କର ଡିଷ୍ଟ୍ରିକ୍ଟ ହେଡକ୍ୱାର୍ଟର ହସ୍ପିଟାଲକେ ଡେଭଲପ୍ ନି କରଲ, ୟା ଯେନ୍ ଆମର୍ ସିଏଚସି ସବୁ ଅଛେ ବିଭିନ୍ନ ବ୍ଲକରେ, ତାକେ କାଁଜେ ତୁମେ ଡେଭଲପ୍ ନି କରଲ? ଆମର୍ ଇନ ସୁନ୍ଦରଗଡ଼ର ଲୋକ୍, ଆଦିବାସୀ ଅଧ୍ୟୁଷିତ ଲୋକ୍, ତାର୍ ସାଙ୍ଗେ ସାଙ୍ଗେ ସବୁ ନାଗରିକ ମାନକେ ଆମର୍ ଇନର୍ ମାନେ ଯେତ୍କି ଆଉଟସୋର୍ସିଂ ସଂସ୍ଥା ଅଛନ୍, ସମସ୍ତେ ଠକିକେ ଚାହୁଁଛନ୍। ସରକାର ଦେଖୁନ୍ ତ, ଆଉଟସୋର୍ସିଂ ସଂସ୍ଥା ମାଧ୍ୟମରେ ଚାକିରି ଦଉଛେ, ହେଇ ଚାକିରି ମୁଇଁ ବାରମ୍ବାର କହିଛେଁ। ହେଲେ ତାର୍ ଦ୍ୱାରା କ୍ଷତିଗ୍ରସ୍ତ କିଏ ହଉଛନ୍? ଆମର୍ ଇନର୍ ଲୋକ୍ ହଉଛନ୍। ଯାହାର୍ ନେ ପଇସା ଅଛେ, ସେମାନେ ପଇସା ଦେଇ ଦଉଛନ୍ ଆଉଟସୋର୍ସିଂ ସଂସ୍ଥାକେ, ଆଉ ସେନୁ ଚାକିରି ପାଉଛନ୍। କିଛି ଦିନ ଆଗରୁ ଆଉଟସୋର୍ସିଂ ସଂସ୍ଥା ବିଷୟରେ ଯେତେବେଲେ ମୁଇଁ ଗୁଟେ ଭିଡିଓ କରିଥିଲି, ନିଶ୍ଚିତ ଭାବରେ ଆପଣ ଦେଖିଥିବେ, ଜଣେ ଭାଇ କହେଲେ ଯେ ଏନ୍ତା ନି ହେବାର୍ କଥା, ଆଉ ଯିଏ ପାଠ ନି ପଢ଼ି ତାକେ ନି ଦେବାର୍ କଥା ଚାକିରି। ସତ୍ କଥା, ଆଉଟସୋର୍ସ ନି ଦେବାର୍ କଥା, କିନ୍ତୁ ଆଉଟସୋର୍ସିଂ ସଂସ୍ଥା ମାନେ ଚାକିରି ଦେଇ ଦଉଛନ୍। ଆମେ ନି କହେବାର୍ ଯେ ଯିଏ ପାଠ ନି ପଢ଼ି ନି କର, ତାକେ ଚାକିରି ଦିଅ କହିକିରି। ଆମେ କହୁଛୁଁ ଯେ ସରକାରୀ ଯଦି ନିଯୁକ୍ତି ବାହାରବା, ଉପଯୁକ୍ତ ନିୟମ କାନୁନ ହିସାବରେ ରେଗୁଲାର ଚାକିରି, ସରକାରୀ ଚାକିରି ପାଇପାରବେ। ଇଟା ଗୁଟେ କାଁ ଧନ୍ଦା ଗୁଟେ ଲଗେଇଛନ୍ ସରକାର, ପୂର୍ବ ସରକାର କହୁନ୍ କି ସରକାର କହୁନ୍, ଯେ ଆପଣ ଅସ୍ଥାୟୀ ନିଯୁକ୍ତି ଗୁଟେ କାଣା ଦଉଛନ୍, ଯେ ଇଟା ଠିକା କର୍ମଚାରୀ ଗୁଟେ ଚାକିରିରେ କେନୁ ଆସଲା ଭାବୁନ୍। ମାନେ ହେଇ ସମାନ କାମ ଗୁଟେ ବାହାରିଆ ସଂସ୍ଥା ମାଧ୍ୟମରେ କରବେ, ଆଉ ସେଠି ବାହାରିଆ ସଂସ୍ଥାକେ ପୁଷବେ। ଇଟା କେନ୍ ପ୍ରକାର କଥା ହଉଛେ ଭାବୁନ୍। ଆମର୍ ତାର୍ ଦ୍ୱାରା ଆମର୍ ଇନର୍ ଆଦିବାସୀ ହରିଜନ ହଉନ୍ କି ସାଧାରଣ ବର୍ଗ ହଉନ୍, ଦଳିତ ସମୁଦାୟ ହଉନ୍, ତାଙ୍କର ହକ୍ ସବୁ ମରା ଯାଉଛେ ପୁରା। ଯଦି ଆପଣ ମୋଟାମୋଟି ଭାବରେ କହିକେ ଯେ ଗଲେ, ଆମର୍ ଇନର୍ ସୁନ୍ଦରଗଡ଼ିଆ ମାନଙ୍କର ହକ୍ ମରା ଯାଉଛେ। ଆପଣ ଆଁଖ୍ ମୁଜିକିରି ଯାଉନ୍, ସେ ଭାଇମାନେ ସେଟା ଅନୁଭବ କରଲେ। ଯେନ୍ସି ସଂସ୍ଥାକେ ଯାଉନ୍, ଆଁଖ୍ ମୁଜିକିରି ଯେତ୍କି ପ୍ରାଇଭେଟ ସଂସ୍ଥା ଅଛନ୍, ୟା ଯେନ୍ତା କି କହିଲି ଏନଟିପିସି, ଏମସିଏଲ, ୟା ଅନ୍ୟାନ୍ୟ ଯେତ୍କି ସଂସ୍ଥା ଅଛନ୍, ବଡ଼ ବଡ଼ ସଂସ୍ଥା ଯିଏ ଯିଏ ପ୍ଲେସମେଣ୍ଟ ଦଉଛନ୍ ସୁନ୍ଦରଗଡ଼େ, ଇନର ଖଣି ଖଦାନ ଉତ୍ତୋଳନ କରିକିରି ସେମାନେ କେତେ ସୁନ୍ଦରଗଡ଼ିଆ ମାନକେ ଏମ୍ପ୍ଲୟମେଣ୍ଟ ଦେଇଛନ୍, ଆପଣ ଯାଇକିରି ଦେଖୁନ୍। ଆପଣ ନିଶ୍ଚିତ ଭାବରେ ମାନେ ଆଶ୍ଚର୍ଯ୍ୟ ହେବେ। କାଏଁଯେ ମିନିମମ୍ ମାନେ ସେମାନେ ଚାକିରି ଦଉଛନ୍ ଆଉ ବାହାରିଆ ଲୋକକେ ଚାକିରି ଦଉଛନ୍। ଆପଣ ଉଦାହରଣ ସ୍ୱରୂପ ଆପଣ ଏମସିଏଲ୍ ନୁ ଆରଟିଆଇ ମାଧ୍ୟମରେ ମାଗୁନ୍, ଆପଣ ଏନଟିପିସି ଦର୍ଲିପାଲି ହଉ କି ଡୁଲଙ୍ଗା ମାଇନ୍ସ ବାଲାକେ ମାଗୁନ୍ ଯେ ଇନର ସାଧାରଣ ଲୋକ୍ ଯେନ୍ ସୁନ୍ଦରଗଡ଼ିଆ ମାନକେ ଆପଣମାନେ କେତେ ମାତ୍ରାରେ ନିଯୁକ୍ତି ଦେଇଛନ୍, ତାର ତଥ୍ୟ ପ୍ରଦାନ କରାଯାଉ କହିକିରି। ନିଶ୍ଚିତ ଭାବରେ ସମସ୍ତଙ୍କର ସାମ୍ନାରେ ତଥ୍ୟ ଆସିଯିବା। ଦର୍ଶକ ବନ୍ଧୁ, ଇ ଯେନ୍ ଭାଇମାନେ ଅଭିଯୋଗ କରିଛନ୍, ଇ ଆଦିବାସୀ ଦଲିତ ଯେନ୍ ସଂଘ ଯେନ୍ ଅଛନ୍, ଠିକା ପରିବହନ ସଂଘ ଅଛନ୍, ସେମାନେ ଯେନ୍ ଅଭିଯୋଗ କରିଛନ୍, ସେଟା ଭିତ୍ତିହୀନ ନୁହେଁ। ଦର୍ଶକ ବନ୍ଧୁ, ଆଜ୍ ପେପରରେ ବି ବାହାରିଥିବେ, ଆପଣମାନେ ପଢ଼ବେ। ଆଜ୍ ଯଦି ଆପଣମାନେ ଆବାଜ ନି ଉଠାବେ ଇ ଯେନ୍ ଭାଇମାନଙ୍କର ବାଗିର୍, ହେଲେ ନିଶ୍ଚିତ ଭାବରେ କାଏଲ୍ ଫେର୍ ଆପଣଙ୍କର ହକ୍ ମାରବେ। ଯଦି ଆମେ ଆମର ହକ୍‌କେ ନି ମାଗମା, ହେଲେ ନିଶ୍ଚିତ ଭାବରେ ସରକାର ବି ନି ଶୁନେ କି ଆମର ଦାବି କେଭେ ପୂରଣ ନି ହୁଏ। ଆମର ଇନର୍ ଛୁଆ ଦାଦନ ଖଟି କାଜେ ଦୁସରା ରାଜ୍ୟକେ ଯାଉଥିବେ, ସେନୁ ମରିକିରି ଆଉଥିବେ। ବିଭିନ୍ନ ସମୟ ଥି ଦେଖୁଥିବ, ଇନୁ ଦାଦନ ଖଟି କାଜେ ଯାଉଛନ୍, ବିଭିନ୍ନ ନ୍ୟୁଜ୍ ଚ୍ୟାନେଲରେ ଲାଇଭ୍ ବି ଦେଖଉଛନ୍ ଯେ ସେଗୁରାକେ ଅଟକା ଯାଉଛେ କହିକି। କିନ୍ତୁ ଯାଉଛନ୍ କାଁଜେ? କାଁଜେ କି ଆମର ଇନେ ଉପଯୁକ୍ତ ନିଯୁକ୍ତି ନି ମିଲବାର୍ କହିକି। କିନ୍ତୁ ସରକାର ନି ମାନେ ନିଯୁକ୍ତି ନି ମିଲବାର୍ କହିକି। ବେଲେ ଜବାବ ଦେଇ ଦଉ, କାଁଜେ ଦାଦନ ଖଟି କାଜେ ଯାଉଛନ୍, କାଁଜେ ଇନର୍ ଆଦିବାସୀ ହରିଜନ ମାନେ ହେତ୍କି ହଇରାଣ ହଉଛନ୍, କାଁଜେ ଦାବି ନେଇକିରି ସରକାର ନେ ଯାଇ ପଡୁଛେ, ଯଦି ଠିକ୍ ମାତ୍ରାରେ ଚାକିରି ମିଲୁଛେ କହିକିରି। ଆଉ ଜବାବ ଦେଇ ଦଉଁ, ଯେନ୍ ଆଉଟସୋର୍ସିଂ ସଂସ୍ଥା, ଯେନ୍ ଠିକା ସଂସ୍ଥା ମାଧ୍ୟମରେ ଚାକିରି ଦିଆଯାଉଛେ, ସେଥିରେ ଆମର୍ ଇନର୍ ଲୋକକେ କେତେ ଅଗ୍ରାଧିକାର ଦିଆଯାଉଛେ, ଆଉ ରିଜର୍ଭେସନ୍ ଆକ୍ଟ ଲାଗୁ ହେଇଛେ କି ନି? ଆଉ ଇ ଠିକା ସଂସ୍ଥା ଯେନ୍ ଚାକିରି ଦେଇଛନ୍, ସେଥି ରିଜର୍ଭେସନ୍ ଆକ୍ଟ କାଁଜେ ଲାଗୁ ନି ହେଇ? ସରକାର କାଁଜେ ମୁହୁଁ ବନ୍ଦ କରିଛେ, କାଁଜେ ଇନର୍ ଏମପି ମୁହୁଁ ବନ୍ଦ କରିଛନ୍, କାଁଜେ ଆମର୍ ସୁନ୍ଦରଗଡ଼ର ଏମଏଲଏ ମାନେ ମୁହୁଁ ବନ୍ଦ କରିଛନ୍? ବିଗତ ସରକାରରେ ତ ଆପଣମାନେ ମୁହଁ ବନ୍ଦ କରିକିରି ବିଧାନସଭା ଆଉ ଲୋକସଭାରେ ଆଉ ରାଜ୍ୟସଭାରେ ବସଲେ, ଏଖେନ୍ ନୂଆ ସରକାର ଅମଲରେ ବି ଏନ୍ତା ବସବେ କେଁ? ଦର୍ଶକ ବନ୍ଧୁ, ଏଖେନ୍ ସମୟ ଆସିଗଲା ଜାଗ୍ରତ ହବାର। ଆମର ଇନର ପିଲାମାନଙ୍କର ଭବିଷ୍ୟତ ଆପଣଙ୍କର ହାତେ ଅଛେ। ଏଇ ଯେନ୍ ସଂଘର ପିଲାମାନେ ଅଭିଯୋଗ କରଲେ ସରକାରନେ, ନିଶ୍ଚିତ ଭାବରେ ସରକାର ପଦକ୍ଷେପ ନେଇଛନ୍। ଆପଣ ଚାହୁଁଛନ୍ ଆଗାମୀ ଦିନରେ ହେନ୍ତା ଆମର ଇନର ପିଲାମାନକେ ଯଦି ନିଯୁକ୍ତି ମିଲୁ କହିକିରି, ହେଲେ ଆପଣ ବି ଆପଣଙ୍କର ମାନେ କଣ୍ଠକେ ମଜବୁତ କରୁନ୍, ସମସ୍ତଙ୍କର ସାମ୍ନାକେ ଆପଣଙ୍କର ଆବାଜ ପହୁଞ୍ଚଉନ୍। ନିଶ୍ଚିତ ଭାବରେ ଆପଣ ଯଦି ଆବାଜ କରବେ, ଆମର ଇନର ପିଲାମାନଙ୍କର ଭାଗ୍ୟ ଉଜ୍ଜଳ ହେବା। ଆଉ ଯେତ୍କି କହେବି ଦର୍ଶକ ବନ୍ଧୁ, ଆପଣ ଯଦି ଚାହୁଁଛନ୍ ଇନର ଆଦିବାସୀ, ହରିଜନ, ଦଳିତ ଆଉ ସାଧାରଣ ବର୍ଗ, ଆମର ସୁନ୍ଦରଗଡ଼ିଆ ନାଗରିକ ମାନକେ ଯଦି ତାଙ୍କର ହକ୍ ମିଲୁ, ଚାକିରି ମିଲୁ, ହେଲେ ଏଇ ଭିଡ଼ିଓକେ ବହୁତ ମାତ୍ରାରେ ସେୟାର କରୁନ୍। ଯଦି ମୋର୍ ଭିଡ଼ିଓ ସବୁ ଭଲ୍ ଲାଗୁଛେ, ହେଲେ ଏଟାକେ ଆପଣ ୟୁଟ୍ୟୁବ୍ ଭିଡ଼ିଓକେ ସେୟାର କରୁନ୍, ମାନେ ଫେସବୁକ୍ ଭିଡ଼ିଓକେ ଲାଇକ୍ ଆଉ ସେୟାର କରୁନ୍, ୟୁଟ୍ୟୁବ୍ ଆଉ ଫେସବୁକ୍ ଲିଙ୍କକେ ବହୁତ ମାତ୍ରାରେ ହ୍ୱାଟ୍ସଅପ୍ ମାଧ୍ୟମରେ ସେୟାର କରୁନ୍। ଆଉ ମତେ ଯଦି ସପୋର୍ଟ କରିକା ଚାହୁଁଛନ୍, ହେଲେ ଯେନ୍ ୟୁଟ୍ୟୁବରେ ଜଏନ୍ ବଟନ୍ ଦେଖଉଛନ୍, ଆପଣ ତାର ନିଜର ହିସାବରେ ଆପଣ ଜଏନ୍ ମାରିକିରି ମେମ୍ବରସିପ୍ ନଉନ୍। ଆଉ ଯଦି ଆହୁରି ସମର୍ଥନ କରିକା ଚାହୁଁଛନ୍, ହେଲେ ମତେ ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସବସ୍କ୍ରାଇବ୍ ନିଜେ କରୁନ୍, ଦୁସରାକେ ସବସ୍କ୍ରାଇବ୍ କରିକା ଯେ କହୁନ୍। ଆଉ ଯେତ୍କି କହେବି, ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ନୁ।